ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଗୁଡ୍ ମର୍ଣ୍ଣିଂ। ମୁଇଁ ସସ୍ମିତା, ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଚନ୍ଦନ ଆଣ୍ଡ ଜ୍ୟୋତି ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଜ୍ ଦିନ୍ ହେଇଗଲାନ ବୁଧବାର, ଆଉ ମତେ ଭଲ୍ ନାଇଁ ଲାଗ୍ବାର୍। ସବୁଦିନ କହେବ ଭଲ୍ ନାଇଁ ଲାଗ୍ବାର୍ ବୋଲିକି ବୋଲି ଭାବୁଥିବେ, ମାନେ କି ଭଲ୍ ନାଇଁ ଲାଗ୍ବାର୍, 8-10 ଦିନ ହେଇଗଲାନ ମତେ। ତ ଚାଲୁନ୍ ଆଜି କାଣା ବନାମି, କାଣା ରାନ୍ଧମି। ଟିଫିନ୍ ପତ୍ର ଆଜି ନି ବନେଇ, ସିଙ୍ଗଡ଼ା ସିଙ୍ଗୁଡ଼ି ଆନିକରି ଖାଇ ଦେଇଛେଁ। ତ ଚାଲୁନ୍ ଦେଖମା ଆଜ୍ଞା, ଏଇଟା ଫିର୍ କାଣା କାଣା ମୁଇଁ କରିମି ଆପଣମାନେ। ମାଛ୍ ଘିନା ହେଇଛେ, ଭାତ୍ ମୋର୍ ହେଇଗଲାନ, ଦାଏଲ୍ ବସା ହେଇଛେ, ଆଉ ଚାଲୁନ୍ ଦେଖମା, ମାଛ୍ ଗୁଟେ ମୁଇଁ କେଡ଼େଟା ଘିନିଛେଁ, ଚାଲୁନ୍ ଦେଖାମି ଆପଣ। ଶାଗ ଆନିଛନ୍, ରାନ୍ଧମା, ଠିକ୍ ଅଛି, ଫିର୍ ପରେ କଥା। ଦେଖୁନ୍, ମୁଇଁ ଏଇଟା ମାଛଟେ ଘିନିଥିନି, ତ ମାଛ କାଟି କୁଟା ଦେଇଥିନି ନ। ଆଉ ମୁଇଁ ଛୋଟ୍ ଛୋଟ୍ ପିସ୍ କରିକିରି କାଟି ଦେଇଛେଁ ଆଜକା। ବଡ଼ ମାଛଟେ ଘିନି, ହେଥିର ଲାଗି ସେ ଏନ୍ତା କରିକିରି କାଟି ଦେଇଛେଁ। ତାପରେ ଏଇଟା ଦେଖୁନ୍, ସବୁକେ ବି ଛାନି ଦେମି। ଆଉ ମୁଇଁ ମାଛ୍ ଛାନଲେ କିନି ସବୁବେଲେ କମ୍ ତେଲ୍‌ରେ ଏକା ଛାନସି, କାହିଁକି ନି ସେ ତେଲ୍‌ଟା କିନି ଆଉ କିଛି କରି ନି ହୁଏନ, ପୁରା ଖରାପ୍ ହେଇଯାଏସି, ତ ଫିକି ଦେବାର୍ ପଡ଼୍ସି। ରାନ୍ଧବ, ଯେତେ ରାନ୍ଧବ, ତାପରେ ଫିକି ଦେବାର୍ ପଡ଼୍ସି। ହେଥିର ଲାଗି ମୁଇଁ କିନି ମୁଇଁ ସବୁବେଲେ ତେଲ୍ କମ୍ ଦେଇକରି ଛାନସି। ତାପରେ ଦେଖୁନ୍, ତାପରେ କାଁ ହେଲା କି ହେନେ ମାଛ୍ ରନ୍ଧାଟା କିନି ମୁଇଁ କ୍ୟାମେରା ଅନ୍ କରିଛେଁ ବୋଲିକରି କିନି ବନ୍ଦ ହେଇଥିଲା ଆର୍ କିନି ମୁଇଁ ଜାନି ନି ପାରିଲି, ତ ମୋର୍ କ୍ୟାମେରାଟା ବନ୍ଦ ହେଇଯାଇଥିଲା। ମୁଇଁ ବିଲକୁଲ୍ ବି ନି ଜାନି, ମୋର୍ ମାଛ୍ ରନ୍ଧାଟା କଟିଗଲା। ତାପରେ ଦେଖୁନ୍, ଇଟା ମୁଇଁ ସେ ମୂଲା ଶାଗ୍ ରାନ୍ଧୁଛେଁ। ଆଗରୁ ମୁଇଁ ଶାଗ୍‌କେ, ବାଇଗନ୍‌କେ ସିଝେଇ ଦେଇଥିଲି ନ। ତାପରେ ପାତଲ୍‌ଘଣ୍ଟା, ସୁର୍ଷୋ ମିର୍ଚା ଦେଇଦେନି। ତାପରେ ଯାକର୍ ମୁଇଁ ଇଟା ମୁଗଫଲି ଦେନି। ଅଧା ଲୋକ୍ ମୁଗଫଲିକେ ବି ଭାଜସନ୍, ମତେ ମୁଗଫଲିକେ ଭାଜ୍ଲେ ବାସ୍ନା ଆଏସି। ଆଉ ଆମର୍ ଘରେ ସମସ୍ତେ ଏନ୍ତା କରି ଏକା, ମୋର୍ ଶାଶୁ ଘରେ ବି ସମସ୍ତେ ଏନ୍ତା ରାନ୍ଧସନ୍, ମୋର୍ ମା ଘରେ ବି ଏନ୍ତା ରାନ୍ଧସନ୍। ତାପରେ ଦେଖୁନ୍, ଇଟା ଅଣ୍ଡା ଗୁଟେ ଭାଜି ଦଉଛେଁ ଆମର୍ ମାଙ୍କର୍ ଲାଗି, ଆଜ୍ଞା ଲାଗି। ସେମାନେ ନି ଖାନ୍ ମାଛ୍, ହେଥିର ଲାଗି କିନି ତାଙ୍କର୍ ଲାଗି ଆମେ ଯେବେ ବି ମାଛ୍ ଘିନ୍ଲେ ତାଙ୍କର୍ ଲାଗି ଅଣ୍ଡା ଗୁଟେ ଫ୍ରାଏ କରାହେସି। ତ ଦେଖୁନ୍, ତାଙ୍କର୍ ଲାଗି ଅଣ୍ଡା ଗୁଟେ ଇଟା ଭାଜି ଦଉଛେଁ ମୁଇଁ। ଛୁଆମାନେ ବି ଇଟା ଖାଇବାର୍ ଲାଗି ହଡ଼ବଡ଼ାଲେନ। ଦେଖୁନ୍, ହେଇଗଲାନ ମୋର୍ ଅଣ୍ଡା ଭଜା କିନି, ବହୁତ ଲେଟ୍ ଟିକେ ଇଟା ହେଇଯାଇଥିଲାନ ଆଜକା। ଦେଖୁନ୍ ମୋର୍ ଅଣ୍ଡା ଭଜା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଇହାଦେ ଟାଇମ୍ ହେଇଗଲାନ, ଇଭିନିଂ ଟାଇମ୍ 6:30 ହେଇଗଲାନ। ଦେଖୁନ୍, ଟିକେ ଟିକେ ଜଷ୍ଟ ଅନ୍ଧାର ହେଇ ବସଲାନ। ତ ମୁଇଁ ଇଟା ଉପରକେ ପଲେଇ ଆସିଛେଁ, ଭଲ୍ ଲାଗୁଛେ ଉପରେ। ଭିତରେ ତ ବହୁତ ଗରମ, ଲାଇନ୍ ବି ନାଇନ 2:30 ବଜେରୁ ଆମର୍ ଇନ। ତ ଇଟା ଉପରେ ଇହାଦେ ଭଲ୍ ଲାଗୁଛେ। ଚାଲୁନ୍ ଦେଖମା, ମାଜା ଗୁଟେ ଅଧେ ତୁଲମା ଚାଲୁନ୍, ବହୁତ ଦିନୁ ନି ଖାଇବା, ଚାଲୁନ୍ ଆପଣମାନକେ ବି ଟିକେ। ତାପରେ ମାଜା ତୁଲମା ଚାଲୁନ୍। ଦେଖୁନ୍, ମସ୍ତ ମାଜାଟେ ଥିଲା, ବାକି କିନି ସେନ ପୋକ୍‌ଟେ ବାହାରଲା ତ ମୁଇଁ ପକେଇଦେନି। ଦେଖୁନ୍ କେନ୍ତା। ତାପରେ ଆମର୍ ପାଖର୍ ଛୁଆ ଗୁଟେକେ ଦେଖମା ଚାଲୁନ୍, କେତେ ବଢ଼ିଆ କଥା ହେବା, ନାଚବା ଯାହା ଦେଖୁଥୁନ୍ ନା। ଦେଖ। ନାଚ, ନାଚ, ଟିକେ ନାଚି ଦେ, ନାଚି ନାଚି କରିଦେ, ନାଚି ଦେ ଟିକେ, ଟିକେ ନାଚି ଦେ, ନାଚି ଦେ ରେ ଟିକେ, ନା, ଯା, ଯା ଦେ ନା, ନା, ଇଆଡ଼େ ଦେଖ, ଇଆଡ଼େ ଦେଖ, ଇଆଡ଼େ ଦେଖ, ମୋ ଆଡ଼େ ଦେଖ, ନାଚି ଦେଖ, ନାଚି ଦେଖ, ଟିକେ ନାଚି ଦେ, ନାଚି ଦେ। ଆଉ ଟିକେ, ଆ ନା, ଇଆଡ଼େ, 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 ଇନୁ କଥା ହେମା, ଆ ଇନୁ କଥା ହେମା, ଆ ଇନୁ ବସ୍। ହାଏ କରିଦେ ତ, ହାଏ କରିଦେ, ହାଏ କରିଦେ, ହାଏ କରିଦେ, ତୋର ବାପା ନା କେନା କହିଦେ। ହାଏ। କହ, ହାଏ କର, ହାଏ କର, ହାଏ କର। ମାମାକେ ଦେଖବ ବଲ, ମାମାକେ ଦେଖବ ପରେ। ମାମାକେ ଦେଖବ ବଲ। ତୋର ମାମା, ଆବା ଗୁଟେ ଦେ ତ, ଆବା ଗୁଟେ ଦେ। ଆବା ଗୁଟେ ଦେ ତ। ଆବା ଗୁଟେ ଦେ ତ ରେ। ଆବା ଗୁଟେ ଦେ। ଖାଇବାର୍ ଥି ସେ ପାଗଲ ହେଇଛି ଆମ ନିନି। ନା ଗା। ଆବା ଗୁଟେ ଦେ, ଆବା ଗୁଟେ ଦେ। ଆବା ଗୁଟେ ଦେ। ନି ଦୁ ଗା। ଦେ, ଦେ, ଦେ ଗୁଟେ ଦେ। ହେଁ? ଏଇ ମାନେ ମାଗୁଛ ରେ, ଟିକେ ଦେବୁ ଏ ଖାଇବା। ଆମର ଘର ପାଖରେ ଇଟା ନିନି ଗୁଟେ। ଆ, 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 ଆ। ନାଇଁ ବୋଲଛି ସେ। ମାମା ବୋଲ ତ। ମାମା ବୋଲ ତ। ବାଏ କରିଦେ। ବାଏ। ହାଏ କରିଦେ, ବାଏ। ହାଏ କରିଦେ, ହାଏ କରିଦେ ଟିକେ। ବାଏ କରିଦେ। ହାଏ କରିଦେ, ହାଏ କରିଦେ ଟିକେ। ଦେ ଏଇଟା ମତେ ଦେ। ହେଟା ଦେ। ବାଏ କରିଦେ, ବାଏ କରିଦେ। ହାଏ କରିଦେ, ହାଏ କରିଦେ। ବାଏ। ଇଆଡ଼କେ ଦେଖ ରେ। ଇଆଡ଼େ ବାଏ। ହଁ, ଠିକ୍ ରେ। ଠିକ୍ ରେ, ମୋର ବେଟା। କରିଦେ, ପପ୍ ଗୁଟେ ଦେ। ପପ୍ ଗୁଟେ ଦେ, ପପ୍ ଗୁଟେ ଦେ। ଦେବା, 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 ପପ୍ ଗୁଟେ ଦେ, ପପ୍ ଗୁଟେ ଦେ। ପପ୍ ଟେ ଦେ। କରିଦେ, କରିଦେ। ମୋର୍ ବେଟି ଇଟା ରେ। ଆମର୍ ନିନି ଗୁଟେ ଇଟା ନା ବେଟା। ମତେ କାଁ ବୋଲସୁ କହିଦେ ତ, ମାମା ବୋଲ ତ। ଏ ମାମା ବୋଲ ତ। ମାମା ଗୁଟେ ବୋଲ ଦେ, ମାମା। ଏ ପଲେଇ ଆବୁରି ଇଆଡ଼କେ ନିଆ। ଏ ମାମା ବୋଲ, ମାମା ବୋଲ। ମାମା ବୋଲ ରେ। ମାମା। ଇଟା ଦେ, ମାମା ବୋଲ। ମାମା ବୋଲ। ମାମା ବୋଲ, ମାମା ବୋଲ। ମାମା ବୋଲ ରେ, ମାମା ବୋଲ ରେ, ମାମା ବୋଲ। କେତେ ପଲେଇ ଆସ, ଟିକେ କିଛି ନି ହୁଏ। ପଲେଇ ତ ଆଇଲ ନ। ଠିକ୍ ଅଛେ, ପରେ ଫେର୍ କଥା। ତାପରେ ଏଇଟା ଦେଖୁନ୍, ରାତିରେ 8 ବଜେ ଆମର ଇନ କେତେ ବର୍ଷା ପୁରା ହେଲା, ବହୁତ ବର୍ଷା ପୁରା, ଟିକେ ବାଗେ ନି ଏଟା ଆପଣମାନକେ ଦେଖେଇ ଦେଇଥିନି। ତାପରେ ଦେଖୁନ୍, ଲାଇନ୍‌ଟା ପଲେଇ ଯାଇଥିଲା ନ, ତ ମୁଇଁ ଗ୍ୟାସ୍ ଥି ଇଟା ରନ୍ଧା ବଢ଼ା ଚାଲିଛେ ମୋର୍। ଆଉ ସେ ଛୁଆଟା କିନି ଏନ୍ତା, 2 ବରଷ ହେଲାନ, ବାକି ଦେଖବାର୍ ଲାଗି ଛୋଟ୍ ଦିଶଛି, ବାକି ବହୁତ କଥା ଜାନିଛେ ସେ। ସେ ମାଜା ଖାଇବାର୍ ନ ଥିଲା, ତ ସେଥିର୍ ଲାଗି ସେ କଥା ନି କହୁଥେଇ, ନାହେଲେ ବହୁତ କଥା କହେସି, ସତେ ବହୁତ କଥା କହେସି। ଆଉ ବହୁତ ବଢ଼ିଆ ଲାଗ୍ସି ଏ ଛୁଆକେ, ପୁରା ପତଲା ଅଛେ, ପାଇ କରବ, ଯେତେବେଲେ ପାଇ କଲେ ବି ପାଇ କଲା ବାଗି ନାଇଁ ଲାଗେ, ଭଲ୍ ଲାଗ୍ସି। ଆଉ ବହୁତ ସୁନ୍ଦର ଦିଶସି ଆର୍ ବହୁତ କଥା ଶିଖିଛେ ସେ। ହେଟା କିନି ତାର୍ ମା ଥିଲା ତ ସେ ମାଜା ଖାଇବାର୍ ଥି ଟିକେ ପାଗଲ ହେଇଥିଲା, ନାହେଲେ ବଢ଼ିଆ କଥା କହେସି। ମୋର୍ ପାଖେ ଆଇବା ବେଲେ ବି ମାମା ମାମା ବୋଲସି। ତାପରେ ଦାଏଲ୍, ମୋର୍ ଆଲୁ ଖଟା ସବୁ ହେଇଯାଇଥିଲାନ। ବର୍ଷା ଯେ ନି କହୁନ ଯେତେ ହେଇଥିଲା ଯେ, ଆମର୍ ଇନ ବହୁତଟେ ବର୍ଷା ପୁରା ହେଲା, ବହୁତଟେ ବେଲେ ପୁରା ବହୁତଟେ ବର୍ଷା ପୁରା ଆମର୍ ଇନ। ତାପରେ ଦେଖୁନ୍, ମାଛ୍ କେ ଇଟା ମୁଇଁ ସାଧା ରାନ୍ଧି ଦେଇଛେଁ, ବିନା ମସଲା ଦେଇକରି। ଇହାଦେ ଲାଇନ୍ ନାଇନ, ଆଉ କେନ ବାଟ୍ମି ଆଉ କେନ ପିସାମି, ତ ହେଥିର୍ ଲାଗି ମୁଇଁ ସାଧା ରାନ୍ଧି ଦଉଛେଁ। ସାଧା ରାନ୍ଧଲେ ଜହ ଲୋକ୍ ଖାଉ, ସାଧା କେ ରାନ୍ଧଲେ ବି ଖାଏସନ୍, ତ ମୁଇଁ ସାଧା ରାନ୍ଧସିଁ ପ୍ରାୟ ମୁଇଁ। ଦେଖୁନ୍, ହେଇଗଲା ମୋର୍ ଭାତ ତୁନ ସବୁ ରେଡି। ଠିକ୍ ଅଛେ, ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିକରି ଏକା ଦେଖୁନ୍। ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍ ଘଣ୍ଟିକେ ବି ପ୍ରେସ୍ କରିଦେବେ, ଆରୁ ଲାଇକ୍, ସେୟାର, କମେଣ୍ଟ ଜରୁର କରବେ। ଠିକ୍ ଅଛେ, ରଖୁଛେଁ, ଇ ଭିଡ଼ିଓକେ ମୁଇଁ ଏଣ୍ଡ କରସିଁ। ଦେଖା ହେମା ନେକ୍ସଟ ଭିଡ଼ିଓରେ, ବାଏ।